ଫ୍ରେଣ୍ଡ ମାନେ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେ ଆପଣମାନଙ୍କର ରିଙ୍କି ବାଗ। ଆଜି 17 ତାରିଖ ଆମର ପ୍ରୋଗ୍ରାମ ଅଛେ ଦୁଲଲଗା ପାଖେ ମାଲିମୁଣ୍ଡା, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ। ସମସ୍ତେ ଦେଖି ଆସୁନ୍ ମାଲିମୁଣ୍ଡା ଗ୍ରାମକେ। ବହୁତ ଭଲ୍ ପ୍ରୋଗ୍ରାମ ହେବା, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ନମସ୍କାର। ଯଦି ଭିଡ଼ିଓ ଭଲ୍ ଲାଗିଛେ ତାହେଲେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଉ ପଛପଟେ ଆମର ଷ୍ଟାଫ୍ ବାଲକୁ ଦେଖୁନ୍। ତ ଇଟା ଆମର ନିରଜ ଦାଦା, ଯେନ୍ଟା କୃଷ୍ଣ ଜାନି ପାରୁଥିବେ। ଦାଦା, କାଣା ଦୁଇ ପଦ କହିଦିଅ। ଆଜି ତ ଝାରସୁଗୁଡ଼ା ପାଖେ ଅଛେ। ଝାରସୁଗୁଡ଼ା ପାଖେ ପ୍ରୋଗ୍ରାମ ଅଛେ। ଏଟା ଆମେ ବହୁତ ଦୂର ପଲେଇ ଆନୁ ନ। ଆସୁନ୍ ଦେଖମା, ଏନ୍ଜୟ କର୍ମା, ମଜା କର୍ମା। ଯେନ୍ତା ପତ୍ରେ କହିବେ ହେନ୍ତା ପତ୍ରେ ପ୍ରୋଗ୍ରାମ ହେବା। ଆଜ୍ଞା, ଆମର ନିଶାନ ବାଲା ଜାନି ପାରୁଥିବେ। ଦେଖି ଆଜ୍ଞା, ଜୁହାର। ଆର୍ ସିଆଡ଼େ ଆମର ଢୁଲିଆ ଭାଇ ଅଛନ୍, ଢୁମୁଛନ୍। ଆଉ ଇଆଡ଼େ ଆମର ବାଣୀ ଅଛନ୍, ସିଆଡ଼େ ଧୋତି ଅଛନ୍। ଆର୍ କାଣା କହିମି, ଆପଣମାନେ ସମସ୍ତେ ଦେଖି ଆସୁନ୍। ବର୍ତ୍ତମାନ ମା ବୀଣାପାଣି ଦନ ତାକେ ଯେନ୍ତା ଭଲ ପାଇବାର ଦେଇଛନ୍, ହେନ୍ତା ଭଲ ପାଇବାର ଦଉନ୍। ଆଉ କାଣା କହେମି, ଆମେ ବାହାରି ସାରିଲୁନ, ଆପଣମାନେ ସେ ଜାଗାକେ ପହଞ୍ଚି ଆସୁନ୍।